ଦେଖୁନ୍, ମସ୍ତ ଲାଗ୍ବା, ସିଙ୍ଗଲ ଧଡ଼ି ବାଲା କ୍ୱାଲିଟି ଲାଗ୍ବା। ଦେଖୁନ୍, ଲମ୍ବା ଚଉଡ଼ା କଲର ଫଲର ପୁରା ଫୁଲ ଗ୍ୟାରେଣ୍ଟି ରହେବା। ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ବଜେଟ୍ ହିସାବେ ବହୁତ ବଢ଼ିଆ ଶାଢ଼ୀ ମାନେ। ସିଙ୍ଗଲ ସପ୍ତାର ବି ପୁରା ଲେଟେଷ୍ଟ ପ୍ରିଣ୍ଟ ମାନେ ଏଇଟା ପୁରା। ଆଜି କଲେକ୍ସନ ଏନ୍ତା ଆଇଛେ, କେନ୍ସିଟା ବି ଆପଣ ମାନେ ବାନି ବି ନାଇଁ ପାର। ପୁରା ଅଡ୍ ପ୍ୟାଟର୍ନ ଗୁଟେ। ସିଙ୍ଗଲ ଧଡ଼ି ରିହା ତ ବେଶୀ ଡିମାଣ୍ଡ, ଫେନ୍ସି ବର୍ଡର ରିହା ତ ଟ୍ରେଣ୍ଡିଂ ଅଛେ ଇହାଦେ। ସବୁ 120, 120 ଆସବା। ଅଫିସିଆଲି ପ୍ୟାଟର୍ନ ମାନେ କେନ୍ତା ବଢ଼ିଆ ବଢ଼ିଆ କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ରେମଣ୍ଡାର ସୁଜିତ ମେହେରଙ୍କର ଘରକେ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଆଜି ଆମେ ଦେଖମା ପ୍ଲେନ୍ ବର୍ଡର ମାନେ। ଦେଖୁନ୍, ବହୁତଟେ ଭେରାଇଟି ମାନେ ବାହାରବା, କମ ସେ କମ 20-25ଟା ଖାଲି ଭେରାଇଟି ମାନେ ବାହାରବା। ଇଆଡ଼େ ସବୁ ସପ୍ତା ପ୍ୟାଟର୍ନ ମାନେ ଅଛେ, ଇଆଡ଼େ ଅଛେ ଆମର ସିଙ୍ଗଲ ଧଡ଼ି ମାନେ, ଇଆଡ଼େ କଟନ ପାଟ ଅଛେ, ସବୁ ଅଲ୍ ଟାଇପର ଭେରାଇଟି ମାନେ ବାହାରବା। ଇଆଡ଼େ ବି ବହୁତଟେ ଛଅ ଧଡ଼ି, ଆଠ ଧଡ଼ି ମାନେ ବହୁତଟେ ବାହାରବା। ପୁରା ଲେଟେଷ୍ଟ ଲେଟେଷ୍ଟ ପ୍ରିଣ୍ଟ ମାନେ ହେଲା। ସବୁ ବିହାଘରିଆ କଲେକ୍ସନ କମ କମ ରେଟର 2000, 2200, 2500ର ଇନୁ ସବୁ ଭରିଛେ। ହଁ, ସବୁ ଯୁଡ଼ା ଯୁଡ଼ା ବି ମିଲିଯିବା। ଯୁଡ଼ା ଯୁଡ଼ା ମିଲିଯିବା। ହଁ, ଆଉ ଆଡ୍ରେସଟା ଟିକେ କହିଦେବେ। ଆଡ୍ରେସଟା ଯେନ୍ଟା ହଉଛେ ଆମର ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ ଏ। ଆମର ଦୁକାନଟା ହଉଛେ, ଦେଖୁନ୍, ପ୍ରାୟ ଆସବେ ପେଲା କି ନା ୟୁକୋ ବ୍ୟାଙ୍କ ଗୁଟେ ରହୁଛେ, ଆଉ ଗୁଟେ ଆମରଟା ସମଲେଇ ମନ୍ଦିର। ତ ଆପଣ ସମଲେଇ ମନ୍ଦିରକେ ହିଁ, ଆମର ଡେଲି ମାର୍କେଟକେ ହିଁ ଆପଣ ସୋର କରବେ। ଯେନ୍ଟା କି ଆମର ଡେଲି ମାର୍କେଟ ହାଟପଦା ଏ। ତ ଆମର ସମଲେଇ ମନ୍ଦିରକେ ଆସବେ, ସମଲେଇ ମନ୍ଦିରନୁ ମାତ୍ର କୁଷ୍ଟାପଡ଼ା ରାସ୍ତା, ମାନେ 25-30 ମିଟର ଏତ୍କି ହେବା, ଗୁଟେ ହିଁ ରାସ୍ତା, କୁଷ୍ଟାପଡ଼ା ରାସ୍ତା। ସେନୁ ମାହେଶ୍ୱରୀ ମନ୍ଦିର ପଡ଼ବା, ଦୁଇଟା ମନ୍ଦିର ଡେଗବେ କି ଗ୍ରୀନ କଲର ଗୁଟେ ବିଲ୍ଡିଂଟେ ଅଛେ, ଜାମନୀ କଲର, ରାଇଟ ସାଇଡରେ ଏନ୍ତା ଗୁଟେ ଦୁକାନ ହେ, ଯେନ୍ଟା କି ଆମର ପୂଜା ହ୍ୟାଣ୍ଡଲୁମ୍ ସୁଜିତ ମେହେର ଦୁକାନ, ଏନ୍ତା ଗୁଟେ ଦୁକାନ ହେ, ଯେନ୍ଟା କି ଦୁକାନରେ ସଟର ଲାଗିଛେ, ବାକି କେନ୍ସି ଦୁକାନରେ ସଟର ନାଇଁ ଲାଗି, ହେଲା। ହଁ, ହଁ। ତ ହେଇ ଦୁକାନ ଦେଖିକରି, ସଟର ଦେଖିକରି ଆପଣ ଆସବେ। ଆଉ ଆଜି ଆମେ ଏଇଟା କେତେରୁ ଷ୍ଟାର୍ଟ କରିଦେମା? ଆଜି ଆମର ପାଖେ ଦେଖୁନ୍ ବହୁତଟେ ଅଛେ, 2000, 2200, 1700 ନୁ ବି ଅଛେ, 1700ର ବି ଦେଖେଇ ନେମା କେତେଟା, ବାକି ତ 2000, 2200ର ସମସ୍ତେ ଦେଖୁଛନ୍, ବାକି ଆମେ ପ୍ଲେନ୍ ଧଡ଼ି ନୁ ଆମେ 3000 ଉପରକେ ଆଜି ଷ୍ଟାର୍ଟ କର୍ମା। କଲେକ୍ସନ ଆମର? ଫାର୍ଷ୍ଟ କଲେକ୍ସନ ଆମରଟା ଇଆଡ଼େ ବହୁତଟେ ଅଛେ, ଯେନ୍ଟା କି ଆମରଟା ଇଟା ପ୍ରାୟ କେନ୍ସି ଜାଗାନୁ ନାଇଁ ମିଲେ ଇ ଶାଢ଼ୀ ମାନେ, ବହୁତଟେ ଭେରାଇଟି ମାନେ ଆସେ। ଇନୁ ବି ବହୁତ ସାରା କଲେକ୍ସନ ଅଛେ, ଇନୁ ବହୁତ ସାରା କଲେକ୍ସନ ଲଗା ବି ହେଇଛେ। ଲାଗି ଦେଖୁନ୍ ବହୁତଟେ ଆସିଛେ। ଇଟାର ସାମ୍ପଲ ମାନେ ଅଛେ। ସବୁ ସାମ୍ପଲ ହିସାବେ ଗୁଟେ ଗୁଟେ ଦେଖେଇଦେମା ନାଇଁ କେଁ? ଦେଖୁନ୍। ଚଉଡ଼ା ବର୍ଡରରେ ଆସବା। ଏଟା ଚଉଡ଼ା ବର୍ଡରରେ ଆସି ଯାଉଛେ। ଆଉ ଏଟା ମଝିରେ ଏଟା ସପ୍ଟା ଡିଜାଇନ ବି ଦେଇ ଦଉଛେ ନାଇଁ କେଁ? ଏଟା ଧଡ଼ିଟା ଆକ୍ଚୁଆଲି କି ନା ଆମର ପୁରା ସମ୍ବଲପୁରୀ ହେ, ବାକି ବଡିର ପ୍ରିଣ୍ଟ କାମଟା କି ନା, ବଡିର କାମଟା ପ୍ରିଣ୍ଟ ହେ। ମାତ୍ର 1700 ଟଙ୍କାରେ ଚଉଡ଼ା ଧଡ଼ି ମାଛ ଧଡ଼ିରେ ଆସବା, ହେଲା। 1700 ଟଙ୍କାରେ। 1700 ଟଙ୍କା ଆସବା। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ ନାଇଁ? ବ୍ଲାଉଜ ପିସ୍ ନାଇଁ ଆସେ। ଏଟାର କଲର ମାନେ ବି ବହୁତଟେ ବାହାରବା। ଏ ଦେଖୁନ୍, ତିନିଟା କଲର ଆସିବା ଏଟାର। ତିନିଟା କଲର ମିଲି ଯାଉଛେ। ତିନିଟା କଲର ବି ମିଲିଯିବା ଏଟା। ତାପରେ ଆମେ ଇହାଦେ ପ୍ଲେନ୍ ଧଡ଼ି ଉପରକେ ପଲେଇ ଯାଉଁ। ଏଟାର 2000, 2200ର ତ ବହୁତଟେ ଭେରାଇଟି ଅଛେ। ଏଟା ସବୁ ଜାନୁ ଯେନ୍ଟା ମିଲସି, ଏଟା ମାନେ ଦେଖୁନ୍। ଏଟା ହଉଛେ ଆଞ୍ଚଲଟା, ଏଟା ଫୁଲ ବଡିଟା ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ ଆସବା, 2800 ଟଙ୍କା, ହେଲା। 2800 ଟଙ୍କା। 2800। ଏଟା 120, 120 ବି ଆସବା। ନେକ୍ସଟ କଲେକ୍ସନ ଦେଖୁନ୍, ଏ ସବୁ ଥାନ ଶାଢ଼ୀରେ ଏଟା। ସବୁ ପ୍ଲେନ୍ ବର୍ଡର ମାନେ ଇହା ଦେଖମା, ହେଲା। ଫାର୍ଷ୍ଟ। ଏଟା ଦେଖୁନ୍, ଏଥି ସବୁଥି ଏଟା ବ୍ଲାଉଜ ପିସ୍ ଆସି ଯାଉଛେ। ସବୁଥି ବ୍ଲାଉଜ ପିସ୍ ଆସବା। ଏଟା ଗୋଟେ ଦେଖୁନ୍। ଏଟା ଆଞ୍ଚଲ। ସାଇନିଂ ବାଲା ପ୍ୟାଟର୍ନ ହେ, ଜାମନୀ କଲରରେ ଆସବା, ଦେଖୁନ୍ ସାଇନିଂ ଆସବା ଏଟା। 3500 ଟଙ୍କା ଲାଗବା, ହେଲା। ଏଟା? 3500ରେ ଆସବା। 3500 ଟଙ୍କାରେ ଦେଖୁନ୍। କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଇଛେ କମ କମ ପ୍ରାଇସରେ। ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ। ଏଟା ସପ୍ଟା ଡିଜାଇନ ବି ଆସି ଯାଉଛେ। ସପ୍ଟା ଡିଜାଇନ ଆସି ଯାଉଛେ ବର୍ଡରରେ। ଏଟା ହଉଛେ ଆଞ୍ଚଲଟା। ସବୁ ଇହାଦେ ତ ବେଶୀ ଟ୍ରେଣ୍ଡିଂରେ ଏଇଟା ମାନେ ଇହା ବେଶୀ ଚାଲୁଛେ ଦେଖୁନ୍। ମାତ୍ର 3600 ଟଙ୍କାରେ ଆସବା, ହେଲା। 3600 ଟଙ୍କାରେ ବ୍ଲାଉଜ ପିସ୍ ସବୁଥିରେ ଆସିଯିବା। ସବୁଥି ବ୍ଲାଉଜ ପିସ୍ ଆସବା, ହେଟା। ଆଉ ସବୁ 120 ନମ୍ବର ସୂତା। ସବୁ 120, 120 ଆସବା। ଦେଖୁନ୍, କଲର ଅପସନ ବି ମିଲି ଯାଉଛେ। ଯେନ୍ଟା କହିବେ, ଏଇଟା ଯୁଡ଼ା ଯୁଡ଼ା ବି ସବୁ ଆସିଯିବା ନା? ଯୁଡ଼ା ଯୁଡ଼ା ବାହାରବା ଯେ, ଦେଖୁନ୍, ଇନୁ ସବୁ ଯୁଡ଼ା ଯୁଡ଼ା ବାହାରବା, ସବୁ ଯୁଡ଼ା ଯୁଡ଼ା। ଇନୁ ସିଙ୍ଗଲ ସିଙ୍ଗଲ ପିସ୍ ମାନେ ବାହାର କରାହେଇଛେ। ହଁ। ଏଟା ଟିକେ ରେଟ୍ ଆସବା, ଏଟା 3700 ବାଲା, ହେଲା। ଏଟା 3700 ବାଲା। 3700ରେ ଆସବା ଏଟା। ନେକ୍ସଟ କଲେକ୍ସନ। ଏଟା ଗୁଟେ ଆସବା, ଦେଖୁନ୍, ଷ୍ଟାର ସପ୍ଟା, ଦେଖୁନ୍, ପ୍ରିଣ୍ଟେଡରେ ଆସବା ଏଟା। ଥାନ ହେ। ଥାନ ହେ, ଏଟା ଷ୍ଟାର ସପ୍ଟା ପ୍ରିଣ୍ଟେଡରେ ଆସୁଛେ। ପ୍ରିଣ୍ଟେଡରେ ଆସବା, ଦେଖୁନ୍। ଏଟା ହଉଛେ ଆଞ୍ଚଲଟା ତା ଦେଖିଦଉନ୍, ଆଉ ଏଟା ଫୁଲ ବଡିଟା। ଗ୍ରୀନରେ ରେଡ୍ ଧଡ଼ି ଦେଖୁନ୍। ଏଟା ବି 37ରେ ଆସବା, ହେଲା। ଆଉ ଇ ଟାଇପର କଲେକ୍ସନ ଏବେ ବହୁତ ଚାଲିଛେ ନାଇଁ କେଁ? ବହୁତଟେ, ଦେଖୁନ୍। କେନ୍ତା ବଢ଼ିଆ ବଢ଼ିଆ କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍, 3600ରେ ଆସବା, ହେଲା। 3600 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ଆମର ପଟା ଧଡ଼ିରେ ଆସବା। ହଁ। ବହୁତ ବଢ଼ିଆ ପ୍ୟାଟର୍ନ। ପଟା ବାଲା ଧଡ଼ିରେ ଆସୁଛେ, ଆଉ ଏଇଟା ଆଞ୍ଚଲଟା ଦେଖୁନ୍। ଦେଖୁନ୍, ବହୁତ ବଢ଼ିଆ ଲାଗବା। ପୁରା ଛୋଟ ଛୋଟ କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟା 3600 ଟଙ୍କା, ଏଇଟା ବି 3600ରେ ଆସବା, ହେଲା। 3600 ଟଙ୍କାରେ। ଆଜି ଖାଲି ଭିଡିଓକେ ବିନା ସ୍କିପ୍ କରିକିରି ଫାର୍ଷ୍ଟରୁ ଲାଷ୍ଟ ତକ ଦେଖୁନ୍। ଦେଖୁନ୍। ନୂଆ ନୂଆ କଲେକ୍ସନ, ନୂଆ ସପ୍‌ରୁ ଆସି ଯାଇଛେ। ମସ୍ତ ଲାଗବା ଦେଖୁନ୍। ସାଇନିଂ ବାଲା କଲର ହେ। ଆଉ 3D colour, ଇତାର ଗୋଟେ ବାହାରେ ଗୋଟେ ଅଲଗା ଚମକ ରହେବା। ଆଉ ଏଇଟା ଫୁଲ ବଡିଟା ତାର। ସବୁ 120, 120 ଆସବା, 3600 ଟଙ୍କା ଲାଗବା, ହେଲା। 3600 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଆସବା। 3400 ବାଲା ହେଲା। ସବୁ ଲେଟେଷ୍ଟ କଲେକ୍ସନ। ସବୁ ଲେଟେଷ୍ଟ ଲେଟେଷ୍ଟ ପ୍ରିଣ୍ଟ ମାନେ। ଆଉ ଇତାର ଆଞ୍ଚଲଟା ପହିଲା ଆମେ ଦେଖିଦେମା, ଦେଖୁନ୍। ଫାର୍ଷ୍ଟ ଦେଖିଦଉନ୍, ଇଟା ଆଞ୍ଚଲଟା। ଆଞ୍ଚଲ। ଫ୍ଲାୱାର ଡିଜାଇନ ରେ ଅଛେ, ଆଉ ଇଟା ହଉଛେ ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା। 3400 ଟଙ୍କା ଲାଗ୍ବା ହେଲା। 3400 ଟଙ୍କାରେ। ଏଟା ରାମା ଗ୍ରୀନ ରେ ଦେଖୁନ୍, ଏଟା ବି ଗୁଟେ ବଢିଆ ପ୍ୟାଟର୍ନ ଟେ। ମସ୍ତ ଲାଗ୍ବା। ଇଟା ଅଛେ ଟେରାକୋଟା ଡିଜାଇନ ରେ, ଟେରାକୋଟା ଘର ଡିଜାଇନ ଅଛେ। ଇଟା ହଉଛେ ଆଞ୍ଚଲଟା ତାର। ଦେଖୁନ୍ ଆଞ୍ଚଲ। ଆଉ ଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଏଟା ବି ସାଇନିଂ କଲର, ମାତ୍ର 3300 ରେ ଆସବା ହେଲା। 3300 ଟଙ୍କାରେ ଇଟା ଆସି ଯାଉଛେ। ଏଟା ମାନେ ଦେଖୁନ୍, ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ ଆସବା। 3700 ଟଙ୍କା ଲାଗ୍ବା। ଦେଖୁନ୍, 3700 ଟଙ୍କାରେ କେତେ ୟୁନିକ୍ ଏଟା ରାମା ଗ୍ରୀନ ଦେଖା ହେଇଥିଲା, ଏଟା ଗୋଟେ କଲର ଆସବା। ଏଟା ଅଛେ ଅରେଞ୍ଜ କଲର ରେ। ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ। ଏଟା ଗୋଟେ ଦେଖୁନ୍ ଆସବା। ନେକ୍ସଟ। 3600 ବାଲା। 3600, କେତେ ସୁନ୍ଦର କଲେକ୍ସନ ଅଛେ। ଯେନ୍ଟା ଯାହାକେ ଭଲ ଲାଗୁଛେ, ଜଲଦି ବୁକିଂ କରୁନ୍। 3300 ଟଙ୍କା ଲାଗ୍ବା ହେଲା। ଏଟା 3300 ଟଙ୍କାରେ। 3300 ଟଙ୍କା। ଏଟା ଗୋଟେ ଦେଖୁନ୍ ଆସଲା, ବହୁତ ବଢିଆ ପ୍ୟାଟର୍ନ ଟେ। ଏଟା ଗୋଟେ ଦେଖୁନ୍, ଫ୍ଲାୱାର ଡିଜାଇନ ରେ ଏଟା ଗୋଟେ ଆସିଛେ ଥାନ ଶାଢୀ। ଆଉ ଇତାର ଆଞ୍ଚଲଟା ଦେଖୁନ୍, ହାତୀ ଡିଜାଇନ ରେ ଅଛି। ହାତୀ ଆଞ୍ଚଲ ଆସବା। ଆଉ ଇତାର ବର୍ଡର ର ଉପରେ ବି ହାତୀ ଡିଜାଇନ ଅଛି। ବହୁତ ବଢିଆ ଲାଗ୍ବା ଦେଖୁନ୍, କ୍ୱାଲିଟି ବାଲା, ମାତ୍ର 3700 ଟଙ୍କା ଲାଗ୍ବା ହେଲା। 3700 ଟଙ୍କାରେ। ଦେଖୁନ୍, ଏଟା ଗୋଟେ ବି ବେବି ପିଙ୍କ। ବହୁତ ବଢିଆ ଲାଗ୍ବା। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଏଟା ହଉଛେ ଆଞ୍ଚଲଟା ତାର, ଆଉ ଏଟା ହଉଛେ ତାର ସବୁ କ୍ୱାଲିଟି ବାଲା ହେ, ଲମ୍ବା ଚଉଡ଼ା କଲର ଫଲର ପୁରା ଫୁଲ ଗ୍ୟାରେଣ୍ଟି ରହେବା ହେଲା, 3600 ରେ ଆସବା। ଏଟା ସବୁ କଲର ଗ୍ୟାରେଣ୍ଟି ଶାଢୀ। ସବୁ ପୁରା କଲର ଗ୍ୟାରେଣ୍ଟେଡ ହେ। ଏଟା ବି ଦେଖୁନ୍, ଗୋଟେ 3600 ରେ ଆସବା। ଏଟା ଗୋଟେ 3600 ଟଙ୍କାରେ। ଯାହାକି ଯେନ୍ଟା ଭଲ ଅଛେ, ଟିକେ ଜଲଦି ଜଲଦି ଟିକେ ବୁକିଂ କରୁନ୍। ଟିକେ ଦେଖୁନ୍, ହେଭି ହେଭି, ୟା ତ ଏଟା ଗୋଟେ ହେଭି ରେ ଆସବା। 4300 ଟଙ୍କା ଲାଗ୍ବା ହେଲା। ଏଟା ବି ଥାନ ଶାଢୀରେ। ଥାନ ହେ, ମାନେ କ୍ୱାଲିଟି ବାଲା ଥାନ ହେ, ଦେଖୁନ୍। ଦେଖୁନ୍, ଏଟା ଆଞ୍ଚଲ, ଆଉ ଏଟା ହଉଛେ ତାର ଫୁଲ ବଡିଟା। ଫୁଲ ବଡି ଦେଖୁନ୍, କ୍ୱାଲିଟି ଲାଗ୍ବା ପୁରା। ଖାଲି ବର୍ଡର ରହିଗଲେ ଏଟା ଆପଣଙ୍କୁ 6000, 7000 ଟଙ୍କା କମ୍ ନାଇଁ ପଡେ ଏଟା। ଏଟା ବର୍ଡର ଯଦି ହେଇଗଲା। ବର୍ଡର ଯଦି ହେଇଯିବା ବେଲେ। ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ, ୟୁନିକ୍ ଡିଜାଇନ ଉପରେ ଆଜି ଆସି ଯାଇଛେ। ଇହାଦେ ଆମେ ଦେଖମା କମ୍ କମ୍ ରେଟ୍ ର ଶାଢୀ ଗୁଡ଼ା ହେଲା। ମିଡିୟମ ରେଞ୍ଜ ର ଦେଖମା। ହଁ। 2022 ର ତ ସବୁ ଜାନୁ ହେଇ ଗୁଟେ ପ୍ୟାଟର୍ନ ମାନେ ହିଁ ମିଲବା। ବାକି ଆମେ ମିଡିୟମ ରେଞ୍ଜ ରେ ଦେଖୁନ୍ ଷ୍ଟାର୍ଟ କର୍ମା, ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆଞ୍ଚଲ। ବ୍ଲାଉଜ ବି ଆସବା। ହଁ। ଏଥିରେ ବ୍ଲାଉଜ ପିସ୍ ମାନେ ସବୁଥିରେ ଆସି ଯାଉଛି। ବ୍ଲାଉଜ ପିସ୍ ଆସବା ଯେ। ଦେଖୁନ୍। ଏଇଟା ହଉଛି ଫୁଲ ବଡି। ମାତ୍ର 3500 ଟଙ୍କା ଲାଗ୍ବା ହେଲା। 3500। 3500। ସବୁ ଏଇଟା ମିଡିୟମ ରେଞ୍ଜ ରେ। ମିଡିୟମ ରେଞ୍ଜ ରେ ଦେଖୁନ୍। ଏଇଟା ବି ଦେଖୁନ୍। ଏଇଟା ଗୋଟେ ଆସି ଯାଇଛି ଦେଖୁନ୍। ଏଇଟା ଆସି ଚଉଡ଼ା ବର୍ଡର ଡିଜାଇନ ଦେଇଛେ ନାଇଁ କେଁ? ବହୁତ ବଢିଆ ଲାଗ୍ବା ଦେଖୁନ୍। ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା, ଏଇଟା ତାର ଆଞ୍ଚଲଟା ଦେଖିଦଉନ୍। ଦେଖୁନ୍। ରେଡ କଲର। ଏଟା ବି ବ୍ଲାଉଜ ଆସବା ହେଲା। ଏଟା ବି 35 ରେ ଆସବା। 3500 ଟଙ୍କାରେ। ଦେଖୁନ୍, ଏଟାର ଅରେଞ୍ଜ ବି ଆସବା ଗୋଟେ, ଅରେଞ୍ଜ କଲର। ପ୍ରାୟ ଶାଢୀର କଲର ଅପସନ ବି ମିଲି ଯାଉଛି ନା କେଁ? ମିଲିଯିବା, ମିଲିଯିବା। ଆଉ ଡବଲ ଡବଲ କହିଲେ ବି ବାହାରି ଯିବା। ହଁ। ଦେଖୁନ୍, ଆମର ଭିଡିଓ କେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍। ମସ୍ତ ଲାଗ୍ବା। ଆପଣମାନେ ଯେନ୍ ଟାଇପ ରେ କହେବେ, ଯେନ୍ ସପ୍ ରୁ କହେବେ, ଆମେ ଆପଣମାନଙ୍କର ଲାଗି ସେ ସପ୍ ରୁ ସେ କଲେକ୍ସନ ଆନମୁ। ପ୍ୟାଟର୍ନ ମାନେ ଏହା ସବୁ ଦେଖା ହଉଛି, ଦେଖୁନ୍, ମିଡିୟମ ରେଞ୍ଜ ରେ। ଆଉ ଏଇଟା ହଉଛି ସୁମତି କଲର ରେ ନା? ସୁମତି କଲର ଦେଖୁନ୍। ଆଉ ପୁରା ଏଇଟା ଗୋଟେ ଦେଖୁନ୍, ମସ୍ତ ଲାଗ୍ବା, ପୁରା ଫିନିସିଂ ୱାର୍କ ରେ ଅଛି ଦେଖୁନ୍। 5400 ଟଙ୍କା ଲାଗ୍ବା ହେଲା। 5400 ଟଙ୍କାରେ ମୟୂର ଡିଜାଇନ ରେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ଧଡ଼ି, ଷ୍ଟାର ଧଡ଼ିରେ ଏଇଟା ଆସବା ହେଲା। ଏଇଟା ଷ୍ଟାର ଧଡ଼ିରେ। ଷ୍ଟାର ଧଡ଼ି। ଦେଖୁନ୍, ଆପଣମାନେ ରୁଦ୍ରାକ୍ଷ ବର୍ଡର, ମାଛ ବର୍ଡର ଦେଖିଥିବେ, ଏଇଟା ଷ୍ଟାର ବର୍ଡର ରେ ଆସିଗଲା। ଏଟାର ଗୋଟେ ଆଞ୍ଚଲ ସାଇନିଂ ଆସବା ପୁରା, ଆଞ୍ଚଲ ପୁରା ସାଇନିଂ ଆସବା। ହଁ। ଫୁଲ ବଡି ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। କ୍ୱାଲିଟି ଲାଗ୍ବା ଦେଖୁନ୍, 5400 ଟଙ୍କା ଲାଗ୍ବା ହେଲା। 5400 ଟଙ୍କାରେ। 5400 ଟଙ୍କା। ଏଇଟା ଗୋଟେ ଆସିଯାଇଛି। ଏଇଟା ବି ଦେଖୁନ୍, ଷ୍ଟାର ଧଡ଼ିରେ। ପ୍ୟାଟର୍ନ ଟିକେ ଟିକେ ଅଲଗା ରହେବା, ବାକି ରେଟ୍ ସେମ୍ ରହେବା ହେଲା। ସେମ୍, ପ୍ରାଇସ୍ ଟା ସେମ୍ ରହୁଛି। ପ୍ରାଇସ୍ ସେମ୍ ରହେବା। ଦେଖୁନ୍। ଏଇଟା ଆଞ୍ଚଲଟା। ସବୁ କ୍ୱାଲିଟି ବାଲା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 5400 ଟଙ୍କା ରହେବା। 5400 ଟଙ୍କାରେ। ଇନୁ ତ ଲୋ ପ୍ରାଇସ୍ ରୁ ବି ଶାଢୀ ଷ୍ଟାର୍ଟ ହେଇଯାଏସି। ମସ୍ତ ଲାଗ୍ବା ଦେଖୁନ୍ ପ୍ୟାଟର୍ନ। ଏଇଟା ଗୋଟେ ଦେଖୁନ୍, ଯାହାକେ ବ୍ଲାକ୍ କଲର ପସନ୍ଦ, ଏଇଟା ଗୋଟେ ମସ୍ତ କଲେକ୍ସନ ଟେ ଅଛି। ବହୁତ ବଢିଆ, ପୁରା ଅଫିସିଆଲି ପ୍ୟାଟର୍ନ ମାନେ। ଅଫିସ ପାତି ଯିବା ଲାଗି ବହୁତ ବଢିଆ କଲେକ୍ସନ ଏଇଟା ଦେଖୁନ୍। ହଁ। ଏଇଟା ଆପଣଙ୍କୁ 4800 ରେ ଆସବା। 4800। ଏଇଟା ବି କଲର ଅପସନ ରେ ଆସିଯିବା ହେଲା। ଯାହାକେ ବ୍ଲାକ୍ କଲର ପସନ୍ଦ ନାଇଁ, ଗ୍ରୀନ ବି ନେଇ ପାରବେ ନାଇଁ କେଁ? ମେହେନ୍ଦି ଆସବା। ଏଇଟା ଦେଖୁନ୍, ବୋଟଲ ଗ୍ରୀନ ଉପରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ବଢିଆ ପ୍ୟାଟର୍ନ ଟେ ଆସବା। ଏଇଟା ଗୋଟେ ଦେଖୁନ୍, ସେ ରାମା ଗ୍ରୀନ ରେ ବର୍ଡର ଡିଜାଇନ ଆସବା। ଏଇଟା ତିନ୍ ବର୍ଡର ଟାଇପ ରେ ଡିଜାଇନ ଦେଇଛେ। ବାକି ଡବଲ ଧଡ଼ି, ସିଙ୍ଗଲ ଧଡ଼ି ବର୍ଡର ଅଛେ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। କେନ୍ତା ବଢିଆ ଲାଗ୍ବା ଦେଖୁନ୍। ଏଇଟା ଆପଣଙ୍କୁ 5300 ରେ ଆସବା। 5300 ରେ। ବହୁତ ବାହାରି ଯିବା। ଇ ଟାଇପ ରେ। ସବୁ ହେଇ ପ୍ୟାଟର୍ନ ମାନେ ଦେଖୁନ୍। ଟିକେ ଟିକେ ଡିଜାଇନ ମାନେ, ବଡିର ଡିଜାଇନ ମାନେ ଚେଞ୍ଜ ରହେବା, ହେଲା? ହଁ, ହଁ। 5300 ର ଡିଜାଇନ ମାନେ ଆସବା। ଏଇଟା ଗୋଟେ ଦେଖୁନ୍, ସପ୍ଟାରେ। ସପ୍ଟାର କଲେକ୍ସନ ଆସିଲା। ମାତ୍ର 4000 ଟଙ୍କାରେ ଆସବା, ହେଲା? 4000 ଟଙ୍କାରେ। 4000 ଟଙ୍କା ଦେଖୁନ୍। ଦେଖୁନ୍, ଏଇଟା ହଉଛି ଫୁଲ ଆଞ୍ଚଲଟା, ଏଇଟା ଫୁଲ ବଡିଟା ଦେଖୁନ୍। ଦେଖୁନ୍, 4000 ଟଙ୍କା ମାତ୍ର ଆସବା। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ? ବ୍ଲାଉଜ ପିସ୍ ନାଇଁ ଆସେ ହେଥି। ଏଟା ଗୁଟେ ଦେଖୁନ୍, ଚାର୍ ଲାଇନ୍ ସପ୍ଟା ଆସବା ଆଉ ଚଉଡ଼ା ବର୍ଡରରେ ଆସବା, ହେଲା। କାଣି ବର୍ଡର। କାଣି ବର୍ଡର ଆସବା, ରୁଦ୍ରାକ୍ଷ ଧଡ଼ିରେ। ଆଉ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖୁନ୍। ଏଟା ନର୍ତ୍ତକୀ ପେଟିରେ ଆଞ୍ଚଲ ଆସବା। ଆଉ ଏଟା ଫୁଲ ବଡି ଦେଖୁନ୍। ଫୁଲ ବଡିଟା। ଆଉ ପ୍ରାଇସ୍ ଟା ଇତାର କାଣା ରହୁଛେ? ମାତ୍ର 5100 ଟଙ୍କା ଲାଗବା। 5100 ଟଙ୍କାରେ। ଦେଖୁନ୍। ଦେଖୁନ୍, କମ୍ କମ୍ ପ୍ରାଇସ୍ ରେ ବି ସପ୍ଟା ଡିଜାଇନ ର କେତେ ସୁନ୍ଦର କଲେକ୍ସନ। ବହୁତଟେ ଭେରାଇଟି ମାନେ ଆସବା। ଏଇଟା 7000 ବାଲା। ଆଉ ଇ ସପ୍ଟାର ଶାଢ଼ୀ ମାନକେ ବ୍ଲାଉଜ ପିସ୍ ଆସୁଛେ? ଇଥି ବ୍ଲାଉଜ ଆସବା ଇଥି। ହଁ। ଇଥି ବ୍ଲାଉଜ ଆସବା। ଆଉ ଇ ତଲେ ଯେନ୍ ଦେଖିଥିନା ତାର ଆଗରଟା? ହେଥି ନା ଆସେ, ହେଥି ନା ଆସେ, ଇଥି ଆସବା। ଇଥି ଆସି ଯାଉଛେ। ବ୍ଲାଉଜ ଆସବା, 7000 ଟଙ୍କା ଲାଗବା, ହେଲା। 7000 ଟଙ୍କାରେ ଇଟା ଆସି ଯାଉଛେ, ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସବା। ଏଇଟା ଗୋଟେ ମିଲନ କଲେକ୍ସନ। ବହୁତ ବଢ଼ିଆ ଲାଗବା। ସପ୍ଟାର ବି କେତେଟା ପ୍ୟାଟର୍ନ ଦେଖିନେମା। ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନ ରେ ଆଞ୍ଚଲ ବ୍ଲାଉଜ ବି ଆସବା, ହେଲା। ଆଉ ଏଇଟା ତାର ଫୁଲ ବଡିଟା ଦେଖିଦଉ। ଦେଖୁନ୍, ଫୁଲ ବଡି କ୍ୱାଲିଟି ଲାଗବା, ଦେଖୁନ୍। 8300 ଟଙ୍କା ଲାଗବା, ହେଲା। 8300 ଟଙ୍କାରେ ଏଇଟା। 8300 ଟଙ୍କା। ଏଇଟା ଗୋଟେ ମିଲନ କଲେକ୍ସନ ଆସିଗଲା। ବଢ଼ିଆ ଲାଗବା, ମସ୍ତ ପ୍ୟାଟର୍ନ ମାନେ। ଏଇ ପୁରା ଅଲ୍ ଓଭରଅଲ୍ କଲେକ୍ସନ ଦେଖମା, ସବୁ ଟାଇପ ର ପ୍ୟାଟର୍ନ ମାନେ ଦେଖୁନ୍। ସବୁ ଟିକେ ଟିକେ ଦେଖିଦେମା। ସବୁ ଟିକେ ଟିକେ ଦେଖୁନ୍। ବ୍ଲାଉଜ ଆସବା। ବ୍ଲାଉଜଟା ଆଉ ଇତାର ହଉଛେ ଫୁଲ ବଡିଟା ଦେଖୁନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଇଟା ବି 8300 ରେ ଆସବା, ହେଲା। ଏଇଟା ବି 8300। ଏଇଟା ଅଛି ବଗ ଡିଜାଇନ ରେ ଅଛି, ନାଇଁ କି? ବଗ ଡିଜାଇନ ଅଛି। ଏଇଟା ଗୋଟେ ଦେଖୁନ୍, ପୁରା ଅଡ୍ ପ୍ୟାଟର୍ନ ଗୋଟେ। ଚଉଡ଼ା ବର୍ଡର ରେ ଆସବା ସପ୍ଟାରେ, ଦେଖୁନ୍। ଏଇଟା ବର୍ଡର ର ମଝି ଏଇଟା ବାନ୍ଧ କାମ ହେଇଛେ ନି? ବାନ୍ଧ କାମ ମାନେ ହେଇଛେ, ପୁରା ମାଛ ଧଡ଼ି, ତିନଟା ମାଛ ଧଡ଼ି, ଫିର ବାନ୍ଧ କାମ, ଫିର ତିନଟା ମାଛ ଧଡ଼ି, ଫିର ବାନ୍ଧ କାମ, ଏନ୍ତା ହେଇଛେ ଦେଖୁନ୍। ଆଉ ଏଇଟା ବ୍ଲାଉଜ ଆସବା। ବ୍ଲାଉଜ ପିସ୍ ଆସି ଯାଉଛେ। ଏଇଟା ତାର ଫୁଲ ବଡିଟା ଦେଖୁନ୍। ପୂଜା ପାଠ ଲାଗି ୟେଲୋ କଲର ବହୁତ ବଢ଼ିଆ ଲାଗବା ଦେଖୁନ୍। 8400 ଟଙ୍କା ଲାଗବା, ହେଲା। 8400 ଟଙ୍କାରେ। 8400 ଟଙ୍କା। ତାର ବାଦ ଏଇଟା ବି ମିଡିୟମ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ, ମାନେ ବଜେଟ ହିସାବେ ବହୁତ ବଢ଼ିଆ ଶାଢ଼ୀ ମାନେ। ଏଇଟା ସବୁ ବଜେଟ ଫ୍ରେଣ୍ଡଲି ଶାଢ଼ୀ ମାନେ ଆସି ଯାଉଛେ। ପୁରା ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ ଦେଖୁନ୍। ବ୍ଲାଉଜ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ, ତାର ବ୍ଲାଉଜ ଏଇଟା ଆସବା। ସାଇନିଂ କଲର ବ୍ଲାଉଜ ଆସୁଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍। ଏଇଟା ଟ୍ରି ଡିଜାଇନ ରେ ଅଛି ଦେଖୁନ୍। ମାତ୍ର 5200 ଟଙ୍କାରେ ଆସବା, ହେଲା। 5200 ରେ। 5200 ଟଙ୍କା ଲାଗବା। ପ୍ରାଇସ୍ ଦେଖୁନ୍ କେତେ କମ୍ କମ୍ ରେ ଏଇଟା ମିଲୁଛେ ଯେ। ଏଇଟା ଗୋଟେ ଦେଖୁନ୍, ପୁରା ଅଡ୍ ପ୍ୟାଟର୍ନ ହେ, ଅଫିସିଆଲି ପ୍ୟାଟର୍ନ ହେ, ବାକି ପୁରା ଅଡ୍ ପ୍ୟାଟର୍ନ ହେ ଦେଖୁନ୍। ହଁ। ମସ୍ତ ଲାଗବା ଦେଖୁନ୍। ଆଞ୍ଚଲଟା ତାର ଅରେଞ୍ଜ କଲର ରେ ଅଛି, ଆଉ ପୁରା ଚଉଡ଼ା ବର୍ଡର ରେ ଆସବା ଦେଖୁନ୍। ହଁ। ଏଇଟା କାନେ ବର୍ଡର ରେ ଆସି ଯାଉଛେ। ମାତ୍ର 5500 ଟଙ୍କା ଲାଗବା, ହେଲା। 5500 ଟଙ୍କା। 5500 ଟଙ୍କା। ଦେଖୁନ୍ କେତେ ବଡ ଚଉଡ଼ା ବର୍ଡର ଦଉଛେ ଯେ। ଏଇଟା ଗୋଟେ ଦେଖୁନ୍ ଆସଲା ଚଉଡ଼ା ବର୍ଡର ର। ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ। ଯାହାକେ ଯେନ୍ଟା ଭଲ ଲାଗୁଛେ ଟିକେ ଜଲଦି ଜଲଦି ଟିକେ ବୁକିଂ କରୁନ୍। 3D ଆଞ୍ଚଲ, ପୁରା 3D ଆସବା। ବଡି ବି ପୁରା ଯେନ୍ତା ଥିବା, ଆଞ୍ଚଲ ବି ପୁରା ଏନ୍ତି ହିଁ ଆସବା। ସେମ୍ ରନିଂ ଆଞ୍ଚଲ ଦଉଛେ। 6300 ଟଙ୍କା ଲାଗବା, ହେଲା। 6300 ଟଙ୍କା। ସାଇନିଂ ଶାଢ଼ୀଟେ, ଆଉ ଏଇଟା ତିନ୍ ଧଡ଼ି ମାଛ ଧଡ଼ି ଦଉଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସଲା, ବହୁତ ବଢ଼ିଆ ପ୍ୟାଟର୍ନ। ଏଇଟା ଗୋଟେ ମସ୍ତ ଲାଗବା ଦେଖୁନ୍। କେତେ ୟୁନିକ୍ ଲାଗୁଛେ। ପୁରା। ଆଉ ତାର ବ୍ଲାଉଜ ଆସବା। ବ୍ଲାଉଜ ପିସ୍ ଆସି ଯାଉଛେ। ଆଞ୍ଚଲଟା ତାର ପୁରା ଆମର ଏଲିଫେଣ୍ଟ ବାଲା ଆଞ୍ଚଲ ହେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ପୁରା ମଷ୍ଟାର୍ଡ ୟେଲୋ ଟାଇପ ରେ। ବହୁତ ବଢ଼ିଆ ଲାଗବା। ଏଇଟା ଆପଣଙ୍କୁ 8000 ଟଙ୍କା ଲାଗବା, ହେଲା। 8000 ଟଙ୍କା। ଇଥିରେ ଦେଖୁନ୍ ନୂଆ ପ୍ୟାଟର୍ନ ଟେ ଅଛି। ଏଇଟା ବର୍ଡର ର ମଝିରେ କେନ୍ତା କାମ ହେଇଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ଧଡ଼ି ରେ ହେ ତ ବେଶୀ ଡିମାଣ୍ଡ ହେ। ବଟରଫ୍ଲାଏ ଶାଢ଼ୀ ଦେଖୁନ୍। ବଟରଫ୍ଲାଏ ଡିଜାଇନ ରେ। ଆଉ ଇ ଟାଇପ ରେ ତ ବହୁତ ଲୋକ ପସନ୍ଦ ବି କରୁଛନ୍। ପୁରା କ୍ୱାଲିଟି ଲାଗବା। ବ୍ଲାଉଜ ବି ଆସବା। ଆଉ ତାର ଫୁଲ ବଡିଟା ଦେଖିଦେମା। ଫୁଲ ବଡି ଦେଖୁନ୍, ଏନ୍ତା ବଢ଼ିଆ ଲାଗବା ଦେଖୁନ୍। ଏଇଟା ଗ୍ରୀନ କଲର ଅଛି ନା? ବହୁତ ବଢ଼ିଆ ଲାଗବା। 8000 ଟଙ୍କା ଲାଗବା, ହେଲା। ପୁରା କଷ୍ଟଲି ଡିଜାଇନ ମାନେ ଏଇଟା ପୁରା। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଦେଖୁନ୍, ଏଇଟା ଫେନ୍ସି ବର୍ଡର ରେ। ଇହାଦେ ଫେନ୍ସି ବର୍ଡର, ଇହାଦେ ଟ୍ରେଣ୍ଡିଂ ଅଛି ଇହାଦେ। ହଁ। ଏଇଟା ହଉଛେ ଆଞ୍ଚଲଟା, ଆଞ୍ଚଲ। ବ୍ଲାକ୍ କଲର ରେ, ଆଉ ଏଇଟା ହଉଛେ ଗ୍ରୀନ କଲର ରେ, ରାମା ଗ୍ରୀନ ରେ। ବହୁତ ବଢ଼ିଆ ଲାଗବା ପୁରା ପ୍ୟାଟର୍ନ ଦେଖୁନ୍। 7300 ଟଙ୍କା ଲାଗବା, ହେଲା। 7300 ଟଙ୍କା। 7300 ଟଙ୍କା। ଇହାଦେ ସପ୍ଟା ପ୍ୟାଟର୍ନ ମାନେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ ବାହାରବା। ଏବେ ସପ୍ଟା ପ୍ୟାଟର୍ନ ଉପରେ ଦେଖିଦେମା। ପ୍ୟାଟର୍ନ ର ଆମେ ଇହାଦେ କେତେଟା ଦେଖିନୁ, ଏଇଟା ଦେଖୁନ୍ 7000 ବାଲା ପ୍ୟାଟର୍ନ ହେ। ଏଇଟା 7000 ର। 7000 ବାଲା ଏଇଟା। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। 7200 ଲାଗବା ଏଇଟା। ଏଇଟା ପିଙ୍କ କଲର ରେ ବ୍ଲୁ ର କମ୍ବିନେସନ। ପିଙ୍କ ରେ ବ୍ଲୁ ଦେଖୁନ୍, ସିଙ୍ଗଲ ଧଡ଼ି ରେ ଆସବା। ହଁ। ଏତାର ଧଡ଼ିର ବି ଏତାର ଗୋଟେ ଦେଖୁନ୍, କେନ୍ତା ଧଡ଼ିରେ ମାନେ ବାନ୍ଧ କାମ ମାନେ ବି ହେଇଛେ। ଏଇଟା ଧଡ଼ିରେ ବାନ୍ଧ କାମ ହେଇଛେ, ପ୍ଲସ୍ ଏଇଟା ହାର୍ଟ ଡିଜାଇନ ସପ୍ଟା ଅଛି ଆଉ ବକ୍ସ ପ୍ୟାଟର୍ନ ସପ୍ଟା। ଦେଖୁନ୍, ମସ୍ତ ଲାଗବା ସିଙ୍ଗଲ ଧଡ଼ି ବାଲା। 7200 ଟଙ୍କା ଲାଗବା, ହେଲା। 7200 ଟଙ୍କାରେ। 7200। ଏଇଟା ସିଙ୍ଗଲ ଧଡ଼ିର ଆମର ଏଇ ସିଙ୍ଗଲ ସପ୍ଟା ବାଲା ଆସବା। ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର ସିଙ୍ଗଲ। ପୁରା କ୍ୱାଲିଟି ବାଲା ଡିଜାଇନ ମାନେ ଦେଖୁନ୍, ସିଙ୍ଗଲ ସପ୍ଟାର ବି ପୁରା ଲେଟେଷ୍ଟ ପ୍ରିଣ୍ଟ ମାନେ ଏଇଟା ପୁରା ସଫା ୟୁନିକ୍ ପ୍ୟାଟର୍ନ ମାନେ 7000 ଟଙ୍କା ଲେଖା ଲାଗବା, ହେଲା। ଏଇଟା ସବୁ 7000 ଲେଖା। 7000 ଲେଖା। ଦେଖୁନ୍, ପୁରା ବହୁତ ଫିନିସିଂ ୱାର୍କ ବାଲା ସବୁ ଶାଢ଼ୀ ମାନେ ଦେଖୁନ୍। ଆଉ କ୍ୱାଲିଟି ବାଲା ଡିଜାଇନ ମାନେ 7000 ଲେଖା ଲାଗବା। ଏଇଟା ସବୁ 7000 ଲାଗୁଛେ। ଦେଖୁନ୍, 7000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ପ୍ୟାଟର୍ନ ଗୋଟେ, ମସ୍ତ ଲାଗବା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା ପୁରା ଏଇଟା। ୟୁନିକ୍ ହେ ପୁରା ଦେଖୁନ୍। ଆଁଚଲ ତ ବହୁତ ବଢିଆ ପୁରା ଆଁଚଲ ଆସବା, ଗର୍ଜିୟସ୍ ଆଁଚଲ ମାନେ। ଆଉ ଏଇଟା ହଉଛେ ୱାନ୍ ପିସ୍ ଡିଜାଇନ ମାନେ ଫୁଲ ବଡିଟା। କ୍ୱାଲିଟି ଲାଗବା ଦେଖୁନ୍। ଏଇଟା ଆପଣଙ୍କୁ 9000 ଟଙ୍କା ଲାଗବା ହେଲା। 9000 ଟଙ୍କା। କଷ୍ଟଲି ଡିଜାଇନ ମାନେ, ଏଇଟା ମାନଟା ସିଙ୍ଗଲ ସପ୍ତା ହେଲେ ବି ନା, ଏତାର ବଡି କାମ ପୁରା ବହୁତ ହେଭି ହେ। ହଁ, ଆଉ ଏଇଟା ସବୁ ସିଙ୍ଗଲ ପିସ୍ ହିଁ ଆଭେଲେବଲ ଅଛି। ସିଙ୍ଗଲ ପିସ୍ ହେ ଏଇଟା ମାନଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଷ୍ଟାର ସପ୍ତା। ଆପଣ ମାନେ ଥରେ ରେମଣ୍ଡା ଗାଁ କେ ଆପଣ ମାନେ ଭିଜିଟ କରୁନ୍, ଇନୁ ଆପଣ ମାନେ ସୁଜିତ ମେହେରଙ୍କର ଘର କେ ଆସୁନ୍, ଆଉ ପୁରା ବାରି ବାରି ନେବେ। କେତେ ସୁନ୍ଦର ସୁନ୍ଦର ପ୍ୟାଟର୍ନ, ୟୁନିକ୍ ୟୁନିକ୍ ଡିଜାଇନ ଉପରେ ଆସି ଯାଇଛି ଦେଖୁନ୍। କ୍ୱାଲିଟି ଲାଗବା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଇଟା ଆପଣଙ୍କୁ 8900 ରେ ଆସବା ହେଲା। 8900 ଟଙ୍କାରେ। ପୁରା କ୍ୱାଲିଟି ଲାଗବା ଦେଖୁନ୍। ଦେଖୁନ୍, ଲେଟେଷ୍ଟ କଲେକ୍ସନ, ଲେଟେଷ୍ଟ ଡିଜାଇନ, 8900 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଷ୍ଟାର, ସବୁ ଅଲଗା ଅଲଗା ପ୍ୟାଟର୍ନ ର ସବୁ ଷ୍ଟାର ମାନେ ଆସିବେ ଦେଖୁନ୍। ଏଇଟା ଡବଲ ସପ୍ତା, ଡବଲ ଷ୍ଟାର ରେ। ଆଁଚଲ। ଡବଲ ବର୍ଡର, ଡବଲ ଷ୍ଟାର। ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛି। ହେଲା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। କଲର 9600 ଟଙ୍କା ଲାଗବା ହେଲା, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। 9600 ଟଙ୍କା। ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛି। 9600 ଲାଗବା। ଏଇଟା ଗୋଟେ ବି ୱାର୍କ ବାଲା ଆସବା। ଏଇଟା ଗୋଟେ ଦେଖୁନ୍। ଦୀପ ଶାଢ଼ୀ, ଦୀପର ଷ୍ଟାର ଆସବା। ଏଇଟା ଆସି ଯାଉଛି ଦୀପ ଶାଢ଼ୀରେ। ଦିୱାଲି ଶାଢ଼ୀ ଥିଲା। ଦେଖୁନ୍। ଏଇଟା ହଉଛି ଆଁଚଲଟା ତାର। ଆଉ ଏଇଟା ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ଦେଖୁନ୍, ସପ୍ତା ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ପ୍ଲସ୍ ଏଇଟା ଗୋଟେ ୟୁନିକ୍ ଡିଜାଇନ ବି ଅଛି ଦେଖୁନ୍। କ୍ୱାଲିଟି ଲାଗବା। ମାତ୍ର 9200 ଟଙ୍କା ଲାଗବା ହେଲା। 9200 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖୁନ୍। ଏଇଟା ବି ଆମର ଦେଖୁନ୍, ସିଙ୍ଗଲ ରେ ୟେଲୋ କଲର ବି ବହୁତ ଜଣ ପସନ୍ଦ କରସନ୍। ଦେଖୁନ୍, ବଢିଆ ଲାଗବା ଏତାର ପ୍ୟାଟର୍ନ। ୟେଲୋ ରେ ଏଇଟା ସପ୍ତା ଡିଜାଇନ ରେ। ଦେଖୁନ୍ କେନ୍ତା ବଢିଆ ଲାଗବା। ମୟୂରର ଆଁଚଲ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ବହୁତ ବଢିଆ। ଏଇଟା ଆପଣଙ୍କୁ 7200 ଟଙ୍କା ଲାଗବା ହେଲା। ଏଇଟା ଟିକେ କଷ୍ଟଲି ରହୁଛେ। ଏତାର 7200 ଟଙ୍କା। ଏତାର ପିଙ୍କ ବି ଗୋଟେ ଆସବା ଦେଖୁନ୍, ପିଙ୍କ। ଏଇଟା ଗୋଟେ ଦେଖୁନ୍, ପିଙ୍କ କଲର। 7200 ଲାଗବା ହେଲା। ଦୁଇଟା କଲର ଆସି ଯାଉଛି। ବହୁତ ବଢିଆ ବଢିଆ ପ୍ୟାଟର୍ନ। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୋଟେ ଦେଖୁନ୍, ଟ୍ରିପଲ ସପ୍ତା, ପୁରା ଛୋଟ ଛୋଟ ସପ୍ତାରେ ଆସବା ହେଲା। ଏଇଟା ଛୋଟ ଛୋଟ ସପ୍ତା ଲାଇନ। ଛୋଟ ଛୋଟ ସପ୍ତା ନା, ବହୁତ ବଢିଆ ଲାଗବା। ଦେଖୁନ୍। ଏଇଟା ଆଁଚଲଟା, ଏଇଟା ହଉଛି ଦେଖୁନ୍। ଫୁଲ ବଡି ଦେଖୁନ୍। ଫୁଲ ବଡିଟା। 3D colour ଏଇଟା। ମାତ୍ର 7900 ଟଙ୍କା ଲାଗବା ହେଲା, ଟ୍ରିପଲ ସପ୍ତା। 7900 ଟଙ୍କାରେ। ଆଜି କଲେକ୍ସନ ଏନ୍ତା ଆଇଛେ, କେନ୍ସିଟା ବି ଆପଣ ମାନେ ବାନି ବି ନାଇଁ ପାରନ୍। ଏଇଟା ଗୋଟେ ଦେଖୁନ୍, ପୁରା ଅଡ୍ ପ୍ୟାଟର୍ନ ଟି ଆସବା। ସବୁ ୟୁନିକ୍ ୟୁନିକ୍ ସପ୍ତା ମାନେ ଆସବା ଦେଖୁନ୍। ମସ୍ତ ଲାଗବା ଦେଖୁନ୍, ଆଁଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ସୀସାଗାର କାଟଲା ଡିଜାଇନ ମାନେ ହେଲା। ଏଇଟା ହଉଛି ଫୁଲ ବଡିଟା ତାର। ଫୁଲ ବଡି ଦେଖୁନ୍, କେନ୍ତା ବଢିଆ ଲାଗବା ଦେଖୁନ୍, ମସ୍ତ ଲାଗବା ଏଇଟା। ଏଇଟା ଆପଣଙ୍କୁ 8300 ଟଙ୍କା ଲାଗବା ହେଲା। 8300 ଟଙ୍କାରେ ଏଇଟା। ଏଇଟା ଗୋଟେ ବହୁତ ବଢିଆ କଲର ହେ ଦେଖୁନ୍। କଲର କମ୍ବିନେସନ ହେଲା, ସିଙ୍ଗଲ ଷ୍ଟାର। ଏଇଟା ଷ୍ଟାର ସପ୍ତା ଆସି ଯାଉଛି, ସିଙ୍ଗଲ ଷ୍ଟାର ସପ୍ତା। ସିଙ୍ଗଲ ଷ୍ଟାର ରେ ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ୱାର୍କ ଆସବା ଦେଖୁନ୍, ବଢିଆ ଲାଗବା, ମସ୍ତ ପ୍ୟାଟର୍ନ ଟେ। ସିଙ୍ଗଲ ଷ୍ଟାର ସପ୍ତା ପ୍ଲସ୍ ବ୍ଲାଉଜ ପିସ୍ ୱାର୍କ। ଆଉ ଏଇଟା ହଉଛି କଲର ପୁରା ୟୁନିକ୍ କଲର ଗୋଟେ ଦେଖୁନ୍, ୟେଲୋ ରେ ନାଇଁ ଯାଏ କି ଘି କଲର ରେ ବି ନାଇଁ ଯାଏ ଦେଖୁନ୍। ବହୁତ ବଢିଆ ପ୍ୟାଟର୍ନ ଟେ, ପୁରା ଅଡ୍ ପ୍ୟାଟର୍ନ ର କଲର ଟେ। ଏଇଟା ଆପଣଙ୍କୁ 8500 ଟଙ୍କା ଲାଗବା ହେଲା। 8500 ଟଙ୍କା। 8500 ଲାଗବା। ତାର ବାଦ ଆମେ ଦେଖିଦେମା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବହୁତ ବଢିଆ ପ୍ୟାଟର୍ନ। ଯେନେ କି ଥମ୍ବନେଲ ରେ ଦିଆ ହେଇଥିଲା। ଥମ୍ବନେଲ ର ଏଇଟା ପ୍ୟାଟର୍ନ ଦେଖୁନ୍। ଏଇଟା ହଉଛି ଆଁଚଲ, ଝୁଟି କାମ ହେଇଛି, ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖିଦଉ। କ୍ୱାଲିଟି ଲାଗବା ଏଇଟା, ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ ଦେଖୁନ୍। 8500 ଟଙ୍କା ଲାଗବା ହେଲା। 8500 ଟଙ୍କାରେ। ଏଇଟା ଷ୍ଟାଣ୍ଡାର୍ଡ ବର୍ଡର ରେ ଆସି ଯାଉଛି। ଷ୍ଟାଣ୍ଡାର୍ଡ ବର୍ଡର, ଏହା ତ ବେଶୀ ଚାଲୁଛେ ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସବା। ଏଇଟା ଗୋଟେ ଆସିଗଲା ଦେଖୁନ୍। 8200 ବାଲା ଡିଜାଇନ ହେଲା। ଏଇଟା ତିନ୍ ଧାଡ଼ି ସପ୍ତା ଦେଇଛେ। ଦେଖୁନ୍, ଆଁଚଲ ବି ପୁରା ୟୁନିକ୍ ଆଁଚଲ ଟେ ଆସବା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। କେନ୍ତା ବଢିଆ ଲାଗବା ଦେଖୁନ୍, ପୁରା ଗର୍ଜିୟସ୍ କଲର ମାନେ। ଏଇଟା 8200 ଟଙ୍କା ଲାଗବା ହେଲା। 8200 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏନ୍ତା କଲେକ୍ସନ ମାନେ ସାରା ମାର୍କେଟ ଖୁଜି କରି ଆସୁନ୍, ସବୁ ଦେଖୁନ୍, ଆପଣ ମାନଙ୍କୁ କାହିଁ ବି ନାଇଁ ମିଲେ। ଏଇଟା ହଉଛି ଆଁଚଲ। ଆଁଚଲ। ଆଉ ଫୁଲ ବଡିଟା। ବ୍ଲାଉଜ ବି ଆସବା। ତିନ୍ ଧାଡ଼ି ସପ୍ତା ଦେଇଛେ ନି? ବହୁତ ବଢିଆ ଲାଗବା ଦେଖୁନ୍, 9000 ଟଙ୍କା ଲାଗବା ହେଲା। 9000 ଟଙ୍କାରେ। ଏଇଟା ମାନେ ଷ୍ଟାର ସପ୍ତା ମାନେ ତ ବହୁତ ଜଣ ଦେଖୁଛନ୍ ଦେଖୁନ୍। ହଁ। ଏଇଟା ଦେଖୁନ୍, ଷ୍ଟାର ସପ୍ତାରେ ଏଇଟା। 9000 ଟଙ୍କା ଲାଗବା ହେଲା, ମସ୍ତ ଲାଗବା। ଏଇଟା ଷ୍ଟାର ସପ୍ତାରେ ଅଛି। ଷ୍ଟାର ସପ୍ତା, ଷ୍ଟାର ସପ୍ତା ଇହାଦେ ବି ବହୁତ ମାନେ ପୁରୁଣା ହେଇଗଲାନ, ବାକି ଦେଖି ନେଉଛୁଁ, ଚାଲୁଛେ ଯେହେତୁ। ଏଇଟା ବି ଆପଣଙ୍କୁ 9000 ଟଙ୍କାରେ ଆସବା ହେଲା। ଏଇଟା 9000 ଟଙ୍କାରେ ଆସି। ଇଆଡ଼େ କଟନ ପାଟ ମାନେ ବି ଅଛେ, ଇନୁ ଦେଖୁନ୍, ଛଅ ଧଡ଼ି ମାନେ ବି ବହୁତ ଅଛେ। ଏଇଟା ଗୋଟେ ଦେଖୁନ୍। ଛଅ ବର୍ଡର ଟିକେ ଦେଖିଦେମା। ବଢିଆ ଲାଗବା ଦେଖୁନ୍, ମସ୍ତ ପ୍ୟାଟର୍ନ ମାନେ। ଏଇଟା ତିନ୍ ବର୍ଡର ରେ ଆସିଗଲା। ମାତ୍ର 6000 ଟଙ୍କା ଲାଗବା ହେଲା। 6000 ଟଙ୍କାରେ। 6000 ଟଙ୍କା ଦେଖୁନ୍। ଦେଖୁନ୍, କମ୍ କମ୍ ପ୍ରାଇସ୍ ରେ ତିନ୍ ବର୍ଡର ବି ଆପଣମାନଙ୍କୁ ଇନୁ ମିଲି ଯାଉଛେ। ଏଇଟା ଦେଖୁନ୍, ଏଇଟା ସବୁ ଟିକେ କଷ୍ଟଲି କଷ୍ଟଲି ଡିଜାଇନ ମାନେ ଆସବା। ଦୀପ ଶାଢୀ, ଏଇଟା ଦିୱାଲି ଶାଢୀ ଥିଲା ହେଲା। ହଁ। ଏଇଟା ଦେଖୁନ୍, ଏଇଟା ଆପଣ ମାନେ ବିହା ବେଲେ ବି ନେଇ ପାରବେ। ବିହା ସିଜନ ତ ଷ୍ଟାର୍ଟ ହେଇଗଲା ନା। କ୍ୱାଲିଟି ଆଁଚଲ ଆସବା। ଆଉ ହେଭି ହେଭି ର ଆଁଚଲ ମାନେ ଆସବା। ଫୁଲ ବଡିଟା ଫୁଲ ବଡି ଦେଖୁନ୍। ନର୍ତ୍ତକୀ ପ୍ୟାଟର୍ନ ସାଙ୍ଗେ ଦୀପ ଡିଜାଇନ ଏଇଟା ଆସି 8800 ଟଙ୍କାରେ ଆସବା ହେଲା। 8800 ଟଙ୍କାରେ ଏଇଟା ଆସି। ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ ଅଛେ ଦେଖୁନ୍। ଏଇଟା ଛଅ ଧଡ଼ି ମାନେ ଦେଖୁନ୍। ଛଅ ବର୍ଡର ରେ। ଏଟା ସବୁ କ୍ୱାଲିଟି ବାଲା ଛଅ ଧଡ଼ି ମାନେ ହେଲା। 7200 ଲେଖା ଲାଗ୍ବା। ଏଇଟା ସବୁ 7200 ଲେଖା। 7200 ଲେଖା। ଏଇଟା ଦେଖୁନ୍। ଏଇଟା ଗୋଟେ। ଗୋଟେ ଦେଖିନେମା। ଏଇଟା ଅଛି, ଏଇଟା ବି ଛଅ ଶାଢ଼ୀ ବର୍ଡର। ଯେନ୍ଟା ଖୋଲିବେ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ଆଞ୍ଚଲ ଦେଖୁନ୍। ପୁରା ଗର୍ଜିୟସ୍ ଆଞ୍ଚଲ। ହଁ। ଆମର ଏଇଟା ଦେଖୁନ୍ ପଦମ ଫୁଲ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ପୁରା ଲେଟେଷ୍ଟ ଡିଜାଇନ ମାନେ, ପୁରା ସୀସାକାର କାଟଲା ଡିଜାଇନ ମାନେ, 7200 ରେ ଆସବା ହେଲା। 7200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ମାନଟା ଆମର ଡବଲ ଧଡ଼ି ମାନେ ଦେଖୁନ୍, ପୁରା ଅଡ୍ ଅଡ୍ ପ୍ୟାଟର୍ନ ର ଡବଲ ଧଡ଼ି ମାନେ ଆସବା ଦେଖୁନ୍। ଏଇଟା 6000 ଲେଖା ଲାଗ୍ବା ହେଲା। ଏଇଟା 6000 ଲେଖା। ଏଇ ଡବଲ ବର୍ଡର ସବୁ 6000 ନା? ହଁ, ଡବଲ ବର୍ଡର ସବୁ 6000 ଲାଗ୍ବା। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। 7200 ଲାଗ୍ବା ଏଇଟା ହେଲା। ଏଇଟା 7200, ଛଅ ବର୍ଡର ରେ। ଏଇଟା ପୁରା କଷ୍ଟଲି କଷ୍ଟଲି ଡିଜାଇନ ମାନେ ବହୁତ ଅଛେ। ଦେଖୁନ୍, ଯାହାକେ ସିଙ୍ଗଲ ଏଇ ସପ୍ଟା ଡିଜାଇନ ପସନ୍ଦ ନାଇଁ, ଏଇଟା ବିନା ସପ୍ଟାରେ କେତେ ସୁନ୍ଦର ସୁନ୍ଦର ଡିଜାଇନ ଆଇଛି ଦେଖୁନ୍। ଏଇଟା ମାନଟା ବି ଆସବା। ଏଇଟା ଛଅ ବର୍ଡର ରେ ଆସିଗଲା। ପ୍ୟାଟର୍ନ ମାନେ ଦେଖୁନ୍। ଦେଖୁନ୍, କଲର କମ୍ବିନେସନ ବି ବହୁତ ବଢ଼ିଆ ରହୁଛେ, ଡିଜାଇନ ବି ମସ୍ତ ଲାଗୁଛେ। ଆଉ ଏଇଟା ଫୁଲ ବଡିଟା ଦେଖୁନ୍। ଆଉ ଏଇଟାର ପ୍ରାଇସଟା? ଏଇଟା ବି ଆପଣଙ୍କୁ 7700 ଟଙ୍କାରେ ଆସବା ହେଲା। ଏଇଟା ଟିକେ କଷ୍ଟଲି ରହୁଛେ। 7700। ଛଅ ଧଡ଼ି ମାନେ ବି ବହୁତ ଅଛେ। ଇଆଡ଼େ କଟନ ପାଟ ବି ଆମେ ଦେଖୁନ୍ କେତେଟା ଅଛି। କଟନ ପାଟ କେତେଟା ଦେଖିଦେମା। ଅରିଜିନାଲ ଏଇଟା କଟନ ପାଟ ହେଲା। ଏ କଟନ। ଅରିଜିନାଲ କଟନ ପାଟଟା ବଡି ଆଉ ଧଡ଼ି ଆଞ୍ଚଲଟା ଅଲଗା ରହେବା। ହଁ। ଏଇଟା ହଉଛି ବଢ଼ିଆ ଲାଗ୍ବା ଦେଖୁନ୍। ଆଞ୍ଚଲଟା ଦେଖୁନ୍। ମସ୍ତ ଲାଗ୍ବା। ପୁରା ମସ୍ତ ଲାଗୁଛେ। ଏଇଟା ସବୁ ଇଜି ୱାଶ ହେସି ନା? ହଁ, ଇଜି ୱାଶ ହେ। ଘରେ ହିଁ ୱାଶ କରବେ ଏଇଟା, ଡ୍ରାଏ ୱାଶ ନାଇଁ ଲାଗେ। ବାକି ଯେନ୍ ଡ୍ରାଏ ୱାଶ କରୁଛନ୍ ବି ବହୁତ ଭଲ ହେ। ହଁ। ଦେଖୁନ୍, ଏଇଟା ଆପଣଙ୍କୁ 7200 ଟଙ୍କା ଲାଗ୍ବା ହେଲା। 7200 ଟଙ୍କାରେ ଏଇଟା। ଅରିଜିନାଲ ରେ ଆସୁଛେ ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଯାଇଛି। ଏଇଟା ବି ହେଇ 7200 ରେ ଆସବା। ସେମ୍ 7200 ରେ। 7200 ଲାଗ୍ବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବଢ଼ିଆ ପ୍ୟାଟର୍ନ ଟେ, ମସ୍ତ ଲାଗ୍ବା। ଏଇଟା ଅଛି ମେହେନ୍ଦି କଲର, ସାଇନିଂ ମେହେନ୍ଦି କଲର ରେ। ବହୁତ ବଢ଼ିଆ ଲାଗ୍ବା ଦେଖୁନ୍, ମସ୍ତ ପ୍ୟାଟର୍ନ ଟେ। ଏଇଟା ହଉଛି ତାର ଦେଖୁନ୍ ଫୁଲ ବଡିଟା 3D pattern ଉପରେ। ଲାଗ୍ବା ଦେଖୁନ୍, 6600 ଟଙ୍କା ଲାଗ୍ବା ହେଲା। 6600 ଟଙ୍କାରେ ଏଇଟା ଆସି ଯାଉଛି। ତାର ଗୋଟେ ପ୍ୟାଟର୍ନ ଆସବା ଏଇଟା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଛଅ ବର୍ଡର ରେ ଆସିଗଲା। ଏଇଟା ବି ବଢ଼ିଆ ଲାଗ୍ବା, ମସ୍ତ ପ୍ୟାଟର୍ନ, ଛଅ ବାଲା। ଆଉ ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଆଉ ଏଇଟାର ପ୍ରାଇସଟା? ଏଇଟା ବି ଆପଣଙ୍କୁ 6600 ଲାଗ୍ବା ହେଲା। 6600 ଟଙ୍କାରେ। ଏଇଟା ଗୋଟେ ଆମେ ପ୍ୟାଟର୍ନ ଦେଖୁନ୍, ବଢ଼ିଆ ଲାଗ୍ବା। ଇନୁ ପାଟ ବି ମିଲି ଯାସି। ପାଟ ବହୁତ ଭେରାଇଟି ମାନେ ଅଛେ, ପାଟଟା ଇହାଦେ ଦେଖା ନାଇଁ ହେ। ନେକ୍ସଟ ଭିଡିଓରେ ଦେଖାମା ହେଟା। ହଁ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ। ଫୁଲ ବଡି ଦେଖୁନ୍, କଟନ ପାଟ ଏଇଟା, ରେଡ କଲର, ବହୁତ ବଢ଼ିଆ ଲାଗ୍ବା। ମାତ୍ର 5800 ଟଙ୍କା ଲାଗ୍ବା ହେଲା। 5800 ଟଙ୍କାରେ ଏଇଟା ଆସି ଯାଉଛି। ପ୍ୟାଟର୍ନଟା ବହୁତ ଦେଖୁନ୍, ଶାଢ଼ୀ ମାନେ ବହୁତ ଅଛେ। ଇନୁ 2000, 2200 ବାଲା ଶାଢ଼ୀ ମାନେ ବି ବହୁତ ଭରିଛେ ହେଲା। 2200, 2300 ବାଲା ଏଇ ସବୁ ଶାଢ଼ୀ ମାନେ। ହଁ। ଏଇଟା ମାନଟା ବି ଆସିଯିବା, ଆମେ ଏଇଟା ଭିଡିଓରେ ନା ଦେଖାବାର। ଏଥି ଆମର କମ୍ କମ୍ ରେଞ୍ଜର ବି ଅଛେ ଦେଖୁନ୍। ଦେଖୁନ୍ ଏଇଟା। 1100, 1200 ବାଲା ଶାଢ଼ୀ ମାନେ, ଏଇଟା ବହୁତ, ଇନୁ ସବୁ ଟାଇପର ଭେରାଇଟି ମାନେ ଅଛେ ଦେଖୁନ୍। ଇ ସବୁ କିନେ 1000, 1100, 1200, 1500 ର ସବୁଟେ, ସବୁ ଭେରାଇଟି ମାନେ ଅଛେ। ଏଇଟା ଦେଖୁନ୍, 1800, 1900 ର ଭେରାଇଟି ମାନେ ବି ଇନୁ ବହୁତ ମିଲିଯିବା। ଆପଣ ଘରକେ ଭିଜିଟ କରିଲେ ସବୁ ଟାଇପର ଭେରାଇଟି ମାନେ ଦେଖା ହେବା। ହଁ। ତ ଭିଡିଓରେ ପ୍ରାୟତଃ ଏତ୍କି ଦେଖା ନା ହେ। ସାଡେ ଥାନ କପଡ଼ା ମାନେ ବି ଭରି ହେଇଛି ଦେଖୁନ୍। ଏଇଟା ସବୁ ଥାନ କପଡ଼ା ବି ଆସି ଯାଉଛି ନା? ଥାନ କପଡ଼ା ମାନେ ବି ବହୁତ ଆସେ, ଡ୍ରେସ ସେଟ୍ ମାନେ ବି ଦେଖୁନ୍। ଏଇଟା ପୁରା ଗାଉନ ମାନେ ସିଲାଲା ରେଡିମେଡ ହେ। ହଁ। ତାପରେ ସେଟ୍ ମାନେ ବି ବହୁତ କରା ହେଇଛେ, ସେଟ୍ ମାନେ ବି ବହୁତ ବାହାରବା, ଏଇଟା ଉନ୍ନି ଉନ୍ନା ସବୁ ବାହାରବା, ସବୁ ଅଲ୍ ପ୍ୟାଟର୍ନ ବାହାରବା ଦେଖୁନ୍। ଆଜି ତ ବହୁତ ସାରା କଲେକ୍ସନ ଦେଖଲା ବି, ଆଉ ଏଇ ଭିତରୁ ଆପଣଙ୍କୁ କେନ୍ସିଟା ବି ପସନ୍ଦ ଲାଗୁଛେ, ନମ୍ବରଟା ଦିଆ ହେଇଛେ, ମୋବାଇଲ ନମ୍ବର, ଆଉ ଏଇଟା ହ୍ୱାଟ୍ସଆପ ନମ୍ବର ବି, ଆପଣ ମାନେ କଣ୍ଟାକ୍ଟ କରୁନ୍ ଆଉ ଜଲଦି ଜଲଦି ବୁକିଂ କରୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।